ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆମେ ଭି ଭଲରେ ଅଛୁଁ। ଫ୍ରେଣ୍ଡମାନେ, ଆଜିର୍ ବ୍ଲଗ୍‌ରେ ସୁନ୍ଦର ସୁନ୍ଦର ଟିପ୍ସମାନ ଦେଖବାର୍‌କେ ପାଏବେ, ଯେନ୍ଟା ଆମର୍ ଡେଲି କାମରେ ଆସ୍‌ବା। ଚାଲୁନ୍ ଫ୍ରେଣ୍ଡ, ଭିଡିଓଟା ଷ୍ଟାର୍ଟ କରୁଁ। ଟିପ୍ସ ନମ୍ବର 1, ଫ୍ରେଣ୍ଡମାନେ, ଏଟା କିନି ଆମର୍ ମଏଲା ହାତ୍‌କେ ନେଇକରି ଅଛେ। ଆମେମାନେ କିନି ବାସନ୍ ମାଜସୁଁ ବେଲେ ହାତ୍‌ମାନେ ମଏଲା ହେଇଯିସି, କି କାମ୍ ବୁତା କରସୁଁ ବେଲେ ଭି। ବେଲେ କିନି ଫ୍ରେଣ୍ଡମାନେ, ଏନ୍ତା ଗୁଟେ ଚାମଚ କିନି ବେସନ୍ ନେଇଯିମା, ଆଉ ପାଏନ୍ ଟିକେ ନେଇଯିମା, ଆଉ ଏଟାକେ କିନି ମିଶେଇ ଦେମା। ଏଟା ମିଶେଇ ଦେଲା ପରେ କିନି ଫ୍ରେଣ୍ଡମାନେ, ଆମେ ହାତ୍‌ରେ କିନି ଲଗେଇ କରି କିନି ଘସି ଦେମା। ଇତାର୍ ଦ୍ୱାରା କାଣା ହେବା କି ଫ୍ରେଣ୍ଡମାନେ, ଆମର୍ ହାତ୍‌ରେ କିନି ଯେତ୍‌କି ମଏଲା ଥିବା କିନି ସବୁ ବାହାରି ଯିବା। ଆମେ କିନି ଫ୍ରେଣ୍ଡମାନେ, ସାବୁନ୍‌ରେ ହାତ୍ ସଫା କରସୁଁ ବେଲେ ନା ହେତେ ସଫା ହେଇ ନି ପାରେ। ଆପଣମାନେ ଥରେ କିନି ଏନ୍ତା କରି ଆପ୍ଲାଏ କରି ଦେଖବେ, ଲଗେଇ ଦେଖବେ ଫ୍ରେଣ୍ଡମାନେ, ଏଟା କିନି କେତେ ବଢ଼ିଆ ହେସି। ମୁଇଁ କିନି ଏନ୍ତା ହିଁ ସଫା କରସି ଫ୍ରେଣ୍ଡମାନେ। ଆଉ ଏନ୍ତା କିନି ଟିକେ ବାଗିର୍ ଘସି ଦେବେ ହେଲେ ସବୁ ମଏଲା କିନି ଫ୍ରେଣ୍ଡମାନେ, ଏନ୍ତା ବାହାରି ଯାଏସି ଇଜିଲି। ଦେଖୁନ୍, କେତେ ମଏଲା ବାହାରିଗଲା। ବେସନଟା ଦେଖୁନ୍ ଫ୍ରେଣ୍ଡମାନେ, କେନ୍ତା ହେଇଗଲା, କଲର୍‌ଟା କଲା ହେଇଗଲା। ଏଛେନ୍ କିନି ମୁଇଁ ହାତ୍‌କେ କିନି ଧୁଇ ଦଉଛେଁ ଫ୍ରେଣ୍ଡମାନେ, ଦେଖବେ କେତେ ସାଇନିଂ ମାରବା। I Hope ଇ ଟିପ୍ସଟା କିନି ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 2, ଫ୍ରେଣ୍ଡମାନେ, ଏଟା କିନି ମୁଇଁ ଗୁଟେ ପ୍ଲେଟ୍‌ରେ ଦେଖୁନ୍ ନେଇଯାଇଛେଁ, ଲିମ୍ ପତର୍, ଲେସୁନ୍, ଜୁଆନି, କର୍ପୂର ଆଉ ଇଟା ରୁଆ, ଏଟା ଗ୍ରାଇଣ୍ଡର ନେଇକରି କିନି ଫ୍ରେଣ୍ଡମାନେ, ଏଟା ଦେଖୁନ୍ ଲେସୁନ୍‌କେ କିନି ଗ୍ରେଟ୍ କରିଦଉଛେଁ। ଦେଖୁନ୍ ଫ୍ରେଣ୍ଡମାନେ, ଏଟା କିନି ଲେସୁନ୍‌କେ ଗ୍ରେଟ୍ କରିଦେଲି, କଞ୍ଚା ଲେସୁନ୍ ନେଇଥିଲି ଫ୍ରେଣ୍ଡମାନେ। ଆଉ ଏଟା କିନି ନେଇଯାଉଛେଁ ଦିଆଲି କାଞ୍ଚିଟେ। ଆଉ ଏଟା କିନି କାଣା କରବି ଫ୍ରେଣ୍ଡମାନେ, ଆପଣମାନେ ଦେଖୁନ୍। ଏଟା କିନି କପା ରୁଆକେ ନେଇଯାଉଛେଁ, ଆଉ କିନି ଏ କପା ରୁଆ ଭିତରେ କିନି ସୁଖା ଲିମ୍ ପତର୍ ନେଇଯାଇଛେଁ, ଆଉ କିନି ଏଟା ଜୁଆନି ନେଇଯାଉଛେଁ, ଆଉ ଗ୍ରେଡର କରିଥିଲି ଲେସୁନ୍ ନେଇଯାଉଛେଁ। ଆପଣଙ୍କର ପାଖେ କିନି ସୁଖା ଲେସୁନ୍ ଥିବା ବେଲେ କିନି ସୁଖାଟା ନେବେ, ମୋର୍ ପାଖେ ନି ଥାଇ ବେଲେ କିନି କଞ୍ଚା ଲେସୁନ୍ ନେଇଛେଁ। ଆଉ ଏଟା ଦେଖୁନ୍ ଫ୍ରେଣ୍ଡମାନେ, ଏଟା କିନି ବତୀ ବନେଇଦେଲି କପାକେ। ଆଉ ଏଟା କିନି ଦିଆରେ କିନି ଏଛେନ୍‌କା ଦେଇଦେବି। ଆଉ କିନି ଫ୍ରେଣ୍ଡମାନେ, ଇଥି କିନି ଏଛେନ୍‌କା ମୁଇଁ କିନି ତେଲ୍ ଦେଇଦେବି। ଏଟା ଦେଖୁନ୍ ଫ୍ରେଣ୍ଡମାନେ, ମୁଇଁ କିନି ଜଡ଼ା ତେଲ୍ ନଉଛେଁ, ଆପଣଙ୍କର ପାଖେ କିନି ଯେନ୍ ତେଲ୍ ଥିବା ହେଲେ ଭି ନେବେ। ସେରସୋ ତେଲ୍ ଦେଲେ ଆଉ ବଢ଼ିଆ ଏ ଫ୍ରେଣ୍ଡମାନେ। ଏନ୍ତା କରି କିନି ଫ୍ରେଣ୍ଡମାନେ ଜଲାବାର୍ ଦ୍ୱାରା କାଣା ହେସି କି ଆମର୍ ଘରେ କିନି ମଶା ମାଛି କିନି ଆଏସନ୍ ବେଲେ ଏନ୍ତା ଜଲେଇ ଦେଲେ କିନି ତାର୍ ସ୍ମେଲରେ କିନି ଫ୍ରେଣ୍ଡମାନେ, ମଶା ମାଛି କିନି ନି ଆସନ୍। ଆଉ ଏନ୍ତା କରି କିନି ଏକ ସପ୍ତାହରେ ଥରେ କିନି ଜଲାବେ। ଆଉ ଦେଖୁନ୍, ଏଟା କିନି କର୍ପୂର ଦେଇ ଦେଇଛେଁ, ତାର୍ ଦ୍ୱାରା କାଣା ହେବା କି ମାନେ ଇଜିରେ ଜଲି ପାରବା। ଏଟା ଦେଖୁନ୍, ମୁଇଁ ଜାଲି ଦଉଛେଁ। ଫ୍ରେଣ୍ଡମାନେ, ମାର୍କେଟରେ ତ କେତେ ମଶା ମାରବାର୍ ଅଗରବତୀ କଏଲ୍ ଅଛେ। ଲେକିନ୍ କିନି ଫ୍ରେଣ୍ଡମାନେ, ଏନ୍ତା କରି ଜାଲବେ ହେଲେ କିନି ଇଥି ମରତ୍ ନି, ଆଉ ଖାଲି ତା ସ୍ମେଲ୍ ପାଇକରି କିନି ନି ଆସନ୍। ଆମର୍ ଘରେ ଥିଲା ଜିନିଷ୍‌ରେ ଫ୍ରେଣ୍ଡମାନେ, ଦେଖୁନ୍ କେତେ ବଢ଼ିଆ ଆମେ ୟୁଜ୍ କରି ପାରଲା ବିନା ଖର୍ଚ୍ଚାରେ। I Hope ଇ ଟିପ୍ସଟା କିନି ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 3, ଫ୍ରେଣ୍ଡମାନେ, ଇଟା କିନି ଆମର୍ ନଡ଼ିଆ କତାକେ ନେଇକରି ଅଛେ। ଦେଖୁନ୍ ଫ୍ରେଣ୍ଡମାନେ, ନଡ଼ିଆ କତାକେ କିନି ମୁଇଁ ପାନିଆରେ କିନି, ମାନେ ଆମର୍ ହେୟାର୍ ଯେନ୍ତା କିନି କୁରସୁଁ କିନି ହେନ୍ତା କୁରି ଦଉଛେଁ। ଏଟା ଦେଖୁନ୍ କିନି, ଏଥି କିନି ଜଟ୍ ବାହାରସି। ଏଟା ଦେଖୁନ୍ କେତେ ଜଟ୍ ବାହାରଲା। ଆଉ ଆଉ କିନି ଫ୍ରେଣ୍ଡ ମାନେ, ଆମେ କିନି ଏନ୍ତା ନଡ଼ିଆ କତା ମାନକେ କିନି କିଛି କାମ୍ ନି ଦିଏ କହିକରି କିନି ଫିକି ଦେସୁଁ। ଆଉ ଇଟା କିନି ଦେଖୁନ୍ ଫ୍ରେଣ୍ଡ ମାନେ, ଛୋଟ୍ ପାନିଆରେ ବି ଇଟା ତାହାକେ କୁରି ଦଉଛେଁ। ଏନ୍ତା କରି କିନି ସବୁଆଡ଼େ କିନି ଏନ୍ତା ଭଲ୍ସେ କୁରି ଦେମା। ଆଉ ଇଟା କିନି ଫ୍ରେଣ୍ଡ ମାନେ ଦେଖୁନ୍ କିନି, ମୁଇଁ କିନି ପେନସିଲ୍ ଗୁଟେ ନେଇଛେଁ, ଆଉ ଇଟା ରବର ନେଇଛେଁ। ଆଉ ଇଟାକେ କିନି ଏନ୍ତା ମୁଡ଼ି ଦେବି। ଆଉ ଇଟା ମୁଡ଼ି ଦେଲା ପରେ କିନି ଏନ୍ତା ରବର ଗୁଟେ ଲଗେଇ ଦଉଛେଁ, ବାନ୍ଧି ଦଉଛେଁ ରବରଟା। ଏନ୍ତା ବାନ୍ଧି ସାରଲା ପରେ କିନି ଫ୍ରେଣ୍ଡ ମାନେ, ଦେଖୁନ୍, ଇଟା କିନି ଫେର୍ ଆଉ ଗୁଟେ ରବର ଦେଇଦେବି, ମାନେ ସୁନ୍ଦର ଦିଶବାର୍ ଲାଗି। ଏଟା କିନି ଏନ୍ତା ରବର ଦେବି। ଏଟା କିନି ଫ୍ରେଣ୍ଡ ମାନେ, ବହୁତ ହି କାମରେ ଲାଗ୍ବା। ଆମେ ଯେନ୍ଟା କିନି କାମ୍ ନି ଦିଏ କହେସୁଁ, ସେ ଜିନିଷ୍ ମାନେ ବହୁତ ହି କାମ୍ ଦେସି। ଏନ୍ତା ଛୁଟିଆଟା ହିଁ ବଢ଼ିଆ କାମ୍ ଦେସି। ଦେଖୁନ୍, ଏଟା କିନି କାଟି ଦଉଛେଁ ସାଇଜରେ। ଏଟା କିନି ଫ୍ରେଣ୍ଡ ମାନେ ଦେଖୁନ୍, ଏଟା କିନି ଆମେ କେନ୍ତା ୟୁଜ୍ କର୍ମା। ଏଟା ଆପଣମାନେ ଦେଖି ପାରୁଥିବେ ଫ୍ରେଣ୍ଡ ମାନେ, କେତେ ବଢ଼ିଆ ଟୁଲ୍‌ଟେ ବନିଗଲା। ଆଉ ଏଟା କିନି ଫ୍ରେଣ୍ଡ ମାନେ, ଏନ୍ତା ତାୱାରେ କିନି ଆମେ ତେଲ୍ ଦେମା, ପିଠା ବନାଲେ କିନି ବେଲେ ଏଥି କାମ୍ ଦେବା। ଆଉ ଆମର୍ ଇ ଛୁଟିଆ ମୁଟିଆ ଜାଗାରେ କିନି ସଫା ସୁତରା କରବି କହେଲେ ବି ଦେଖୁନ୍, ଏଟା କିନି ଏନ୍ତା ସଫା ବି କରି ହେବା। ଏନ୍ତା ବୋର୍ଡ ମାନକେ ବି କିନି ଜାଲା ଲାଗିଥିସି ବେଲେ ହେଟା ବି ସଫା କରି ହେବା। I Hope ଇ ଟିପ୍ସଟା ଆପଣମାନକୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 4 ଫ୍ରେଣ୍ଡ ମାନେ, ଏଟା ବୋତଲକେ ନେଇକରି ଅଛେ, ଏଇ ବୋତଲରେ କିନି ଏନ୍ତା କଟ୍ କରିଦେବି। ଆଉ ଆପଣମାନେ ଦେଖିପାରୁଥିବେ ଫ୍ରେଣ୍ଡ ମାନେ, ଏଟା କିନି ମୁଇଁ ମେଥି ଶାଗ୍ ନେଇଛେଁ। ଆଉ ମେଥି ଶାଗ୍‌କେ କିନି ଭଲ୍ ଭାବେ ଧୁଇ କରି କିନି ଏଟା କଟ୍ କରୁଛେଁ। ଏଟା ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା କିନି କଟ୍ କରୁଛେଁ, ଧରୁଛେଁ ବେଲେ କିନି ଭଲ୍ ସେ ଧରି ନି ହେବାର୍। ଏନ୍ତା ହେଲେ କିନି ବହୁତ ହି ଲେଟ୍ ହେଇଯାଏସି ଆମକୁ କାଟବାର୍ ଲାଗି ଶାଗ୍ ମାନ। ବେଲେ କିନି ଫ୍ରେଣ୍ଡ ମାନେ, ଆମେ କେନ୍ତା କର୍ମା? ଦେଖୁନ୍, ଏଟା କିନି ସେ ବୋତଲକେ କାଟିଥିଲି, ଏଟା ଦେଖୁନ୍, ନେଇଯାଇଛେଁ ବୋତଲର କଟା ଭାଗଟା। ଆଉ ଏନ୍ତା କରିକିନି ଏଇ ଧରିଦେବି। ଆଉ ଏନ୍ତା କରିକିନି ରଖ୍ବେ ହେଲେ କିନି ଫ୍ରେଣ୍ଡ ମାନେ, କେତେ ଇଜିଲିରେ କେତେ ଜଲ୍ଦି କିନି ଆମର୍ ଘଣ୍ଟା ଘଣ୍ଟା କାମ୍ କିନି 1 ମିନିଟ୍‌ରେ ହେଇଯାଏସି ଫ୍ରେଣ୍ଡ ମାନେ। ଦେଖୁନ୍, ଏନ୍ତା ଟିକେ କିନି ମାନେ ଖସରେ ଖସରେ ଦେବେ, ଏନ୍ତା କିନି ଧରି କରି ଖସରେ ଦେବେ ହେଲେ କିନି କେତେ ବଢ଼ିଆ କିନି ମାନେ କଟି ଯିସି। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଆମର୍ ଶାଗ୍ କାଟବାର୍‌ଟା କିନି ଆମକୁ ବହୁତ ହି ଲେଟ୍ ଲାଗ୍ସି, ଏନ୍ତା କେତେ ସହଜ୍ ହେଇଯାଉଛେ। ଆପଣମାନେ ଭି କିନି ଫ୍ରେଣ୍ଡ ମାନେ ଏନ୍ତା କରି କାଟବେ। ଟିକେ ଟିକେ କିନି ମାଇଣ୍ଡ କଲେ କିନି ଫ୍ରେଣ୍ଡ ମାନେ, ଆମର୍ କାମ୍ ମାନେ କିନି ବହୁତ ହି ସହଜ୍ ହେଇଯାଏସି। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ କିନି କଟିଗଲା। ଆଉ ଏଇଟା କିନି ଫ୍ରେଣ୍ଡ ମାନେ, ଦେଖେଇ ଦଉଛେଁ ଯେ କିନି ଆମେ ପନଖିରେ କାଟଲେ କେନ୍ତା କାଟମା। ଦେଖୁନ୍, ପନଖିରେ କାଟଲେ ବି କିନି ଦେଖୁନ୍ କେତେ ବଢ଼ିଆ କିନି କଟି ଯାଉଛେ। ଆଉ କିନି ଫ୍ରେଣ୍ଡ ମାନେ, ଯଦି କିନି ଭିଡିଓଟା କିନି ଭଲ୍ ଲାଗିଥିବା ହେଲେ କିନି ଫ୍ରେଣ୍ଡ ମାନେ, ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ। ଆଉ ଟିପ୍ସ ନମ୍ବର 5 କିନି ଫ୍ରେଣ୍ଡ ମାନେ, ଏଇଟା କିନି ଆମର୍ ସୂତାର ରୋଲ୍‌କେ ନେଇକରି ଅଛେ। ଆଉ ଇ ସୂତାର ରୋଲ୍‌କେ କିନି ଦେଖୁନ୍, ମୁଇଁ ଏନ୍ତା କରିକିନି କଟ୍ କରି ଦଉଛେଁ, ମାନେ ଗୁଟେ ରୋଲ୍‌କେ ଚାର୍ ଭାଗ କରି ଦଉଛେଁ। ଆଉ ଏଇଟା କିନି କାଣା ୟୁଜ୍ କର୍ମା ଫ୍ରେଣ୍ଡ ମାନେ, ଆପଣମାନେ ଦେଖୁନ୍। ପୁରା କେତେ ବଢ଼ିଆ ଜିନିଷ୍‌ରେ ୟୁଜ୍ ହେବା। ଆମେ ସୂତା ବି ରୋଲ୍ ବି କିନି ଆମେ ପକେଇ ଦେସୁଁ କାଁ କର୍ମା କହିକରି। ଏଇଟା ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ଏଇଟା ଗୁଟେ କିନି ରସିଟେ ନେଇଯାଇଛେଁ। ଆଉ ଏଇ ରସିକେ କିନି ଏନ୍ତା ଗୁଟେ ସାଇଡ୍ ଆଡ଼େ ଗଣ୍ଠି ମାରିଦେଲି। ଆଉ ଏଇଟା କିନି ଫ୍ରେଣ୍ଡ ମାନେ ଦେଖୁନ୍, ସୂତା ରୋଲ୍‌କେ କିନି ଏନ୍ତା ସବୁ ଗୁଟେ ଗୁଟେ କରିକିନି ସବୁ ଲଗେଇ ଦଉଛେଁ। ଆଉ ଏଇଟା ଦେଖିପାରୁଥିବେ ଫ୍ରେଣ୍ଡ ମାନେ, ଏଟା ସବୁ କିନି ଲଗେଇଦେଲି ସୂତା ରୋଲ୍‌କେ। ଆଉ ଏଇଟାକେ କିନି ଏଛେନ୍‌କା ୟୁଜ୍ କର୍ମା ଫ୍ରେଣ୍ଡ ମାନେ। ଆମେ କିନି ଆମର୍ ଆଲମାରିରେ କପଡ଼ା ମାନ ରଖ୍ସୁଁ ବେଲେ କିନି, ରହିଯାଏସି ବାହାରେ କା ବହୁତ ସାରା। ବେଲେ ବାହାରେ ରଖ୍ସୁଁ ଯେ କିନି, ଇଆଡ଼େ ସିଆଡ଼େ କିନି ଭଲ୍ ନି ଦିଶେ ଫ୍ରେଣ୍ଡ ମାନେ। ଏନ୍ତା କରି ରଖ୍ବେ ହେଲେ କିନି କେତେ ବଢ଼ିଆ କିନି, ବଢ଼ିଆ ଦିଶବା ଭି, ଆଉ ଆମକୁ ନେବାର୍ ଭି ବହୁତ ସୁବିଧା ହେବା। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ ମାନେ ଗୁଟେ ଅର୍ଗାନାଇଜଟେ ବନିଗଲା ବିନା ଖର୍ଚ୍ଚାରେ। ଏନ୍ତା ଅର୍ଗାନାଇଜଟେ ଆନିଥିଲେ କିନି ଆମକୁ ପଏସା ଲାଗିଥିତା। I Hope ଇ ଟିପ୍ସଟା ଭଲ୍ ଲାଗିଥିବା।